Hello everyone, welcome to our channel Maths Beginning. ଆମେ ସିରିଜ୍ ଚାଲିଥିଲା ଯେନ୍ଟା କି ପ୍ରିଭିୟସ୍ ଇୟର କ୍ୱେଶ୍ଚିନ୍ 2025ର। ତ ଆସୁନ୍, ପହଲା କ୍ୱେଶ୍ଚିନ୍ ଆମେ ଆରମ୍ଭ କର୍ମା। ରମେଶର ଜନ୍ମ ତାରିଖ ହଉଛେ 30/9/1984 ହେଲେ 1 ତାରିଖ 1 ମାସର 2025କୁ ତାକର ବୟସ କେତେ ହେବ? ଦେଖୁନ୍, ରିସେଣ୍ଟ ବୟସ ସବୁବେଲେ ଉପରେ ଲେଖବେ, ପହଲା ବର୍ଷ ଲେଖବେ, ତାପରେ ମାସ ଲେଖବେ, ବୋଇଲେ ମାସ, ତାପରେ ଦିନ ସଂଖ୍ୟା ଲେଖବେ। ହେନ୍ତା ଇଟା ତାର ତଲେ ଲେଖବେ, ପହଲା ବର୍ଷ ଲେଖବେ 1984, ତାପରେ ଲେଖବେ କାଣା? ମାସ ଲେଖବେ, ତାପରେ ଲେଖବେ ଦିନ। ବୁଝିପାରିଲେ କଥାଟା? ଇଟା ହଉଛେ ବର୍ଷ, ଇଟା ହଉଛେ ମାସ, ଆଉ ଇଟା ହଉଛେ ଦିନ ସଂଖ୍ୟା। ଦେଖୁନ୍, 1ରୁ ଆମେ 30 କାଟି ପାରମା କେଁ? ବିଲକୁଲ ନି କାଟି ପାରୁ। ସେଥିର୍ଲାଗି କାଁ କର୍ମା, ଗୁଟେ 1 ମାସଟେ ଇନକେ ଉଧାର ନେମା। ଆଉ ସାଧାରଣତଃ 1 ମାସକେ 30 ଦିନ କହେସନ୍, ଇଟା ବି ଆପଣମାନେ ଜାଣବାର କଥା। 1 ମାସ ସମାନ ସାଧାରଣତଃ 30 ଦିନ ହେସି, ତ 30 ଦିନ ଏକା ଆମେ କ୍ୟାରି କର୍ମା। ଇଟାକେ ଦେଇଦେନା ବେଲେ ଇନେ 31 ଦିନ ହେଇଯିବା। ଇଟା ଦିନଟେ, ଆଉ ଇତାନୁ ମାସେ ଆନନା ବେଲେ 30 ଦିନ ଆନନା। 31ରୁ 30 ଗଲେ କେତେ ହେବା? 1 ଦିନ ହେବା। ଇଟା କଥା, 1 ଦିନ ହେଇଗଲା। ତାପରେ ଦେଖୁନ୍, ଇନେ ତ ଶୂନ ହେଇଗଲା, ମାସ ନି ହେଲା। ସେଥିର୍ଲାଗି ଇହାଦେ ବର୍ଷେ କର୍ନୁ ଉଧାର ଆନମା। ବର୍ଷେ ଉଧାର ଆନଛୁ ବେଲେ କାଣା? 1 ବର୍ଷ ସମାନ କେତେ ମାସ ହେବା? 12 ମାସ। ଆପଣମାନେ ଜାନିଛନ୍, 1 ବର୍ଷ ସମାନ 12 ମାସ। ତ ଇନେ ଯେନ୍ ବର୍ଷେ ଉଧାର ଆନୁଛୁ ଆମେ, ଇନେ 12 ମାସ ହେଇଯିବା। 12 ମାସରୁ 9 ମାସ ଗଲେ କେତେ ହେଇଯିବା? 3 ମାସ ହେଇଯିବା। ବେସ୍। ଇନେ ଦେଖୁନ୍, ବର୍ଷେ ତ ଉଧାର ନେଇଥିନା, ତ ଇନେ 24 ହେବା। 4ରୁ 4 ଗଲେ 0। ଇନେ କେତେ ହେବା? 2 ଅଛେ, ଇନୁ 1 ଉଧାର 12, 12ରୁ 8 ଗଲେ 4। ଇନେ କେତେ ହେଇଯିବା? 9, 9ରୁ 9 ଗଲେ 0, 2ରୁ, ଆଉ ଇଟା 1ରୁ 1 ଗଲେ ବି 0 ଏକା ହେଇଯିବା। ତ 40 ବର୍ଷ 3 ମାସ 1 ଦିନ ହେଲା। କିନ୍ତୁ ଇନେ ଗୁଟେ ଜିନିଷଟେ ସୋର ରଖବେ, ଇନେ ଆମକେ ଗୁଟେ ଦିନଟେ ଆଡ୍ କରବାର ପଡ଼ବା। ଗୁଟେ ଦିନଟେ ଆଡ୍ କରବାର ପଡ଼ବା। 40 ବୟସ ହେଲା, 40 ବର୍ଷ 3 ମାସ 2 ଦିନ ହେଇଯିବା ତାକର ଆକ୍ଚୁଆଲ ବୟସ। ଇଟା କାଁଜେ ହେଲା? ଇଟା କାଁଜେ ହଉଛେ? କାରଣ ହଉଛେ, ଦେଖୁନ୍, ଭାବିନୁନ୍ ଜଣେ 1 ତାରିଖ ଜନମ ହେଲା, ତ ତାକେ 10 ତାରିଖ ତକ୍ ଆମକେ କାଉଣ୍ଟ କରବା ଅଛି କେତେ ଦିନ ହଉଛେ। ଯଦି ତାକେ ଆମେ ଡାଇରେକ୍ଟ କର୍ମା, 10ରୁ 1 ଗଲେ 9 ଦିନ ହଉଛେ, କିନ୍ତୁ 9 ଦିନ ହଉଛେ କେଁ? ଟିକେ ଧ୍ୟାନ ଦଉନ୍ ତ। 1 ତାରିଖକେ ବି ଧରବେ, ଯେନ୍ ଦିନ ସେ ଜନମ ହେଲେ, 1 ତାରିଖରୁ 10 ତାରିଖ ତକ୍ ଗଲେ ତ 10 ଦିନ ହେବାର କଥା। ହେଥିର୍ଲାଗି ବାଇ ଡିଫଲ୍ଟ ଦିନଟେ ମାଇନସ୍ ହେଇକରି ଆସୁଛେ, ଆମକେ ଦିନଟେ ପ୍ଲସ୍ କରବାର ପଡ଼ବା। ବୁଝିପାରିଲେ କଥାକେ? 9 ଦିନ ହଉଛେ, ତ ଇନେ ଆମେ 1 ଦିନଟେ ପ୍ଲସ୍ କର୍ମା ବେଲେ ଆକ୍ଚୁଆଲରେ ଇଟାକେ 10 ଦିନ ହଉଛେ, ସେଥିର୍ଲାଗି ଇନେ ପ୍ଲସ୍ 1 ବି କରବାର ପଡ଼ବା। 40 ବର୍ଷ 3 ମାସ 2 ଦିନ ହେଇଯିବା ଆମର ଆନ୍ସର। ଆସୁନ୍, OAVର ଗୁଟେ ଶାନଦାର କ୍ୱେଶ୍ଚନଟେ କର୍ମା। ଦେଖୁନ୍, ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଯାହା 40, 48, 60 ଦ୍ୱାରା ବିଭାଜ୍ୟ ହେବ, ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ଠାରୁ କେତେ କମ୍? ଦେଖୁନ୍, ପହଲା ଏତ୍କି ଦୂର ତକ୍ ଦେଖୁନ୍। ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଯାହା 40, 48, 60 ଦ୍ୱାରା ବିଭାଜ୍ୟ ହେବ। ଇମାନଙ୍କର ଦ୍ୱାରା ବିଭାଜ୍ୟ ହେବ ବେଲେ କାଣା? ଇତାର LCM ଦ୍ୱାରା ବିଭାଜ୍ୟ ହେବ, ଲସାଗୁ ଦ୍ୱାରା। 40, 48 ଆଉ 60ର ଆମେ ଲସାଗୁ ବାହାର କର୍ମା ପହଲା, ଫାର୍ଷ୍ଟ। ପହଲା 2 ଦ୍ୱାରା ବିଭାଜ୍ୟ କର୍ମା ବେଲେ ଇନେ 20 ହେଇଯିବା, 2 ଦୁଣେ 4, 2 ଚାଉ 8, ଇଟା 30। ଫିର୍ 2 ଦ୍ୱାରା ବିଭାଜ୍ୟ କର୍ମା, 2 ଦଶା 20, 12 ଦୁଣେ 24, 15 ଦୁଣେ 30। ଫିର୍ 2 ଦ୍ୱାରା ବିଭାଜ୍ୟ ହେବା, 2 ପଞ୍ଚା 10, 2 ଛଅ 12, 15 ତ ଏଜ୍ it is ଉତରି ଯିବା, ଯେହେତୁ ନି ବିଭାଜ୍ୟ ହୁଏ। ତାପରେ 5 ଦ୍ୱାରା ନେଇଯିମୁ, 5 ଏକ 5, 6 ନି ହୁଏ, 5 ତିରି 15। 3 ଦ୍ୱାରା ବିଭାଜ୍ୟ ହେବା, 3 ଦୁଣେ 6, 3 ଏକ 3, ଆଉ ଥରେ 2 ଦ୍ୱାରା ବିଭାଜ୍ୟ ହେଇଯିବା, ଯେନ୍ଟାକି 1 1 ହେଲେ ଜାନବେ ଯେ ଆପଣମାନେ ଇଟା LCM ବାହାରଲା ବୋଲି। ଦେଖୁନ୍, ଇଟାକେ ସବକେ ଆମେ ଗୁଣନ କର୍ମା। 2 କେତେଟା ଅଛେ ଗଣୁନ୍ ତ? 2 ଗୁଣନ 2 ଗୁଣନ, ଇଟା ଦୁଇଟା, ତିନିଟା, ଚାରିଟା, ଗୁଣନ 2। ତାପରେ କି ଅଛେ? 3, 3କେ ଗୁଣନ କରୁନ୍, ତାପରେ ଅଛେ 5। ତ ଆମର LCM ବା ଲସାଗୁ ବାହାରି ଯିବା, 2 ଦୁଣେ 4, 4 ଦୁଣେ 8, 8 ଦୁଣେ 16, 16 ତିରି 48, 48 ପଞ୍ଚା କରବା ଯେ 5 ଚାଉ 20, 200, ଆଉ 5 ଅଷ୍ଟା 40, 240। ତ ଆମର ଲସାଗୁ କେତେ ବାହାରିଗଲା? 240। ବେସ୍, ଇହାଦେ ଧ୍ୟାନ ଦଉନ୍, ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟାକେ ବିଭାଜ୍ୟ କରବାର ଅଛି। ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା କାଣା କହୁନ୍ ତ? 9999। ଇ ଆମେ LCM ଦ୍ୱାରା ବିଭାଜ୍ୟ କର୍ମା। ତାପରେ ଇ LCM ଦ୍ୱାରା ବିଭାଜ୍ୟ କଲେ 40, 48, 60 ଦ୍ୱାରା ବି ବିଭାଜ୍ୟ ବାଧ୍ୟ ହେବେ। ତ କର୍ମା। ଦେଖୁନ୍, 240କେ କେତେ ନେମା? ଇନେ ପାଖାପାଖି ଆମେ ଯଦି ନେଇଗନା ପାଖାପାଖି 4 ନେମା ଯଦି, ତ 4 ଦୁଣେ 8, 4 ଚାଉ 16, ହଁ ବେସ୍, 4 ଯାଉଛେ। 4 0 0, 4 ଚାଉ 16, 4 ଦୁଣେ 8, 1, 9, 960 ହେଇଯାଉଛେ। 9ରୁ 0 ଗଲେ 9, 9ରୁ 6 ଗଲେ 3। କେ ଉତରିଲା? 9 ଉତରିବା। ଇହାଦେ ପାଖାପାଖି କେତେ ଯିବା? 1 ଯିବା ନ, ଯଦି 2 ନେଇଗଲା ବେଲେ ଅତକା ହେଇଯିବା। ତ 1 ଯିବା ବେଲେ 240। ତ ଇନେ ଦେଖୁନ୍, 9ରୁ 0 ଗଲେ 9, 9ରୁ 4 ଗଲେ 5, ଆଉ 3ରୁ 2 ଗଲେ 1। ଇନେ ଯେନ୍ ଭାଗଶେଷ ବଚିଗଲା, ଯଦି ଇ ଭାଗଶେଷ ନି ବଚୁଥିତା ବେଲେ 240 ଦ୍ୱାରା 9999 ଆରାମସେ ବିଭାଜ୍ୟ ହେତା। ତ କାଁ କର୍ମା, 159କେ ବି କାଟିଦେମା। କାହାରନୁ? 9999ରୁ 159କେ ଆମେ ବିଯୋଗ କରିଦେମା ବେଲେ ବିଭାଜ୍ୟ ହେଇଯିବା। ଇନେ 0 ହେଇଯିବା, 9ରୁ 5 ଗଲେ 4, 9ରୁ 1 ଗଲେ 8, ଆଉ ଏଇଟା 9। 9840 ଗୁଟେ ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା, ଯେନ୍ଟା କି 240 ବା 40, 48 ଆଉ 60 ଦ୍ୱାରା ବିଭାଜ୍ୟ ହେଇଯାଏସି। ଇଟା 240 ଦ୍ୱାରା ବିଭାଜ୍ୟ ହେଇଯାଏସି। କିନ୍ତୁ ପ୍ରଶ୍ନ ଆଗକେ ବି ଅଛେ। ତେଲ୍ ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ଠାରୁ କେତେ କମ୍ ବୋଲିଛେ। ଇ ଯେନ୍ ଚାରି ଅଙ୍କ ବିଶିଷ୍ଟତମ ବୃହତ୍ତମ ସଂଖ୍ୟା 240 ଦ୍ୱାରା ବିଭାଜ୍ୟ ହେଲା, ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ଠାରୁ କେତେ କମ୍? ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ବେଲେ 1 ଥିନ୍ ଚାରଟା ଶୂନ, ଇଟା ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା, ଇଟାକେ ଆମେ ବିଯୋଗ କରିଦେମା, 9840। ତ ଇନେ କେତେ ବାହାରିବା? 160। ତ 160 ହେଇଯିବା ଆମର ଆନ୍ସର Cରେ। ଗୋଟିଏ ବର୍ଗ ଚିତ୍ରରେ କେତୋଟି ପ୍ରତିସମ ଅକ୍ଷ ଅଛି? ଦେଖୁନ୍, ଗୋଟେ ବର୍ଗ ଚିତ୍ରଟେ ଆମେ ଅଙ୍କନ କର୍ମା, ଆର୍ ସେନେ ଦେଖମା ଯେ କେତେଟା ପ୍ରତିସମ ଅକ୍ଷ ଅଛି। ପ୍ରତିସମ ଅକ୍ଷ ବେଲେ ଇ ଚିତ୍ରକେ ସମ ଦୁଇ ଖଣ୍ଡ ଭାଗ କରୁଥିବା। ଭାବି ନଉନ୍, ଆମେ ଯଦି ଗୁଟେ ପ୍ରତିସମ ଅକ୍ଷ ଅଙ୍କନ କରତା ଏନ୍ତା କରି, ବେଲେ ଚିତ୍ରକେ ଏଟା ସମ ଦୁଇ ଖଣ୍ଡ କରୁଛେ, ବିଲକୁଲ କରୁଛେ। ଇଆଡ଼େ ଯେନ୍ତା ପଡୁଛେ, ଇଆଡ଼େ ବି ହେନ୍ତା। ତ ପହଲା ଅକ୍ଷ ଏଟା ପାଇଗନା। ହେନ୍ତା ଉପରୁ ବି ଆମେ ଯଦି ସମ ଦୁଇ ଖଣ୍ଡ କରତା ଏଟାକେ ସେମ୍ ଏନ୍ତା କରି, ଇଆଡ଼େ ଯେତେ ଭାଗ ପଡୁଛେ, ଇଆଡ଼େ ବି ସେନ୍ତା ଭାଗ ପଡୁଛେ, ବେଲେ ଦୁଇଟା ଆମେ ପ୍ରତିସମ ଅକ୍ଷ ଚିତ୍ର ପାଇଗନା, ଏନ୍ତା କରି, ଏନ୍ତା କରି। ହେନ୍ତା ଯଦି ଆମେ ଏନ୍ତା କରତା ଏଟା, ଏନ୍ତା କରି, ଇଆଡ଼େ ଯେନ୍ତା ଗୁଟେ ତ୍ରିଭୁଜ ପଡୁଛେ, ଇଆଡ଼େ ବି ହେନ୍ତା ତ୍ରିଭୁଜ ପଡୁଛେ, 3 ନମ୍ବରଟା ପ୍ରତିସମ ଅକ୍ଷ ପାଇଗନା। ହେନ୍ତା ସେମ୍ ଇଆଡ଼ୁ ବି ଏନ୍ତା କରତା, ବେଲେ ଆମେ କେତେଟା ପାଇଗନା ପ୍ରତିସମ ଅକ୍ଷ? ଚାରଟା। ଏନ୍ତା, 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 ଏନ୍ତା। ତ ପ୍ରତିସମ ଅକ୍ଷ କେତେଟା ଅଛେ ବର୍ଗ ଚିତ୍ରରେ? ଚାରଟି। ତ ଅପସନ୍ D ହେଇଯିବା ଆମର ଆନ୍ସର।